ଡାକୁଥିଲେ ଦୁଃଖ ଶୁଣତା, ଡାକୁଥିଲେ ଦୁଃଖ ଶୁଣତା, ପରତ କାଲି ରଖି ଡାକୁଥିଲେ ଦୁଃଖ ଶୁଣତା, ପରତ କାଲି ଡାକି ରଖିତା। ଡାକୁଥିଲେ ଦୁଃଖ ଶୁଣତା, ଡାକୁଥିଲେ ଦୁଃଖ ଶୁଣତା, ପରତ କାଲି ଡାକି ରଖିତା। ଡାକୁଥିଲେ ଦୁଃଖ ଶୁଣତା, ପରତ କାଲି। ଯେ ମାମୁଁ ଗୁଆ, ରକ୍ଷା ମରି ଯାଉଛି। ଏ ମା। ବୁଢ଼ା ହେଲି ଆର୍ କାଣା କେ ମଲମଲା ରେ ମା। ହଏ ନା। ଏ ମା, ହେଲେ ନେ ହେଲେ 25-30 ବରଷ ଢୋଲ ବଜାଲି। ଛି। ଆର୍ କାଣା କେ ମଲମଲା? ଯେ ମାମୁଁ ଗୁଆ। ଦିନ ଥିଲା। ଏ ମା, ଦିନଟେ ଥିଲା। ହଏ ନା। ଆମର ଏନ୍ତାଟା ଟଟା ଛାଟ କରି ନାଇଁ ପାର। ତୋତେ ଲାଜ ନାଇଁ ଲାଗେ? ଯେ ଶୁନଲେ କାଏଁ? ସତେ? ବାହାଲେ ନ? ବାହାରି ବସଲେ ନ। ସତେ ଗୋ? ଏ ଗଙ୍ଗା ବେଲେ ବାପ ପଲିମା, ପଲେ ସୁତି ଧୁଇବ, ଗେଲେ ତ ଗେଲେ ଛୁଆ ଦେମା, ମା ତୁଇ। ଡାକୁଥିଲେ ଦୁଃଖ ଶୁଣତା, ଡାକୁଥିଲେ ଦୁଃଖ ଶୁଣତା, ପରତ କାଲି ଡାକି ରଖିତା ଗୋ। ଡାକୁଥିଲେ ଦୁଃଖ ଶୁଣତା, ପରତ କାଲି ଡାକି ରଖିତା। ଟିକେ ଦେ। ହେତାଟା ହଲେ ହଲେ ଗଲେଇ ଦେଲାନ ରେ ପିଲା। ସବୁ ହଲେ ହଲେ କରି ଗଲେ କରି ସବୁ ବାହାର କରିଦେଲାନ। ସତେ। ଆର୍ ନୁରଲେ ବି ନାଇଁ ମିଲେନ, ଯେନ୍ ହିସାବେ ହଲଉଛେ। ଯେ ମଙ୍ଗୁଆ, ଶୁନଲେ ଶୁନ। ନାଇଁ, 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 ଯାଉଛେଁ ନ। ହଏ ଗୋ। ସବୁ। ଆଗୋ ବୁଇ, ଆସ ତ, ଆସ ତ, ଆସ ତ। ଯେ କାଁ ହେଲା ରେ କଚରଇ? ଆହା। ଏ ମା। ଓ। ମୁଇଁ ଜାନୁଛେଁ। ତୁଇ କାଲକା ଏ। ହଁ ଗୋ। ମୋର୍ ରକତ୍ ଧାରେ ନେଲେ ଯେ ତୁଇ ସନ୍ତୋଷ ହେସୁ। ମତେ ଇ ପେଣ୍ଡାଲା ରକତ୍ ଧାରେ ନାଇଁ ନେଲେ ମତେ ଭଲ୍ ନାଇଁ ଲାଗେ ପିଲା। ଚାଟି ଦେ। ଛିସ୍ ରେ। ହଏ, ନଉଛୁ ଧାର, ଚାଟି ଦେ। ହଏ ଗୋ। ଯେ ଗୁଟେ କଥା ରେ ମା। କାଁ ହେଲା? ଯେ ଫୁଲ ପ୍ରସାଦ ପାଇଲ। ଯେ ମାମୁ ଗୋ। ଓ। ଯେ ବାଟନ ଦିନ ଗୋ। ହଁ। କେଭେ ନାଇଁ କାଲେ ନାଇଁ ଆଏଜ ବଲବାର କେତେ ଫ୍ରି ଦେଇଛ। ଧାରେ ନେଇ ଗଲୁ କି ନାଇଁ? ହଏ ଗୋ। ଯେ ଗୁଟେ କଥା ରେ ମା। ହଁ। କେଭେ ନାଇଁ କାଲେ ନାଇଁ ଆଏଜ ବଲବାର କେ ବାବା ଦେଲେ। ଦେଲେ। ଯେ ମନ ବୋଧ ହେଲା ଗୋ। ହେଲା ଗୋ। ଯେ ଗୁଟେ କଥା। ହଁ। ଦେଖ, ତମର ନମ୍ବର କଥାବାର୍ତ୍ତା ଜହ ନାଇଁ ନ। ହଁ ଗୋ। ଆମେ ଡଣ କରି ଆଇଛୁ, ଡଣ କର୍ମା। ମୁଇଁ କରସି ଗୋ। ନାଇଁ, ଏମାନେ ବନେ କରସନ୍, ମୁଇଁ ଜାନିଛେଁ। ହଁ, କରସି। ମାନେ ହେନ୍ତା ଟୁକେଲ ନ ହୁଏ। ହଏ। କେନ୍ ଅସୁବିଧା ସୁବିଧା ବି ଚଲାସନ୍। ତାର ବତରେ ବତରେ କରସି। ହଁ, ଯେ ଗୁଟେ କଥା ରେ ମା। କାଁ ହେଲା? ଯେ ଯିବାଟା ଯିବ। ହଁ ଗୋ। ତମର ନାଁ ଗାଁ ଟିକେ କହ ଆରୁ ଯିବ। ଯେ ମାମୁ ଗୋ। ଓ। ଏ ମୋ ନାଁ ଗାଁ ଥି କାଣା ପାଇଲୁ? ତମର ନାଁ ଗାଁ ଥି ସବୁ ଅଛେ। କାଣା ଅଛେ ରେ ରହି? ଏ ମା, ତମର ନାଁ ଗାଁ ଥି ସବୁ ଅଛେ। କାଣା? ହେନ କଥା ରହେଲା। କେନ କଥା ରହେଲା? ତୋର ମୋର୍ ଘରଟା। ତୋର ହେନ କଥା ରହେଲା ଗୋ। କେନ ରେ? ତୋର ହେନ। କେନ ଚା? ହଁ। ରଇଖିଆ। ତୋର ନାଁ ଗାଁ ଟିକେ କହ। ଏ ମାମୁ ଗୋ। ଓ। ମୋର୍ ନାଁ ଗାଁ କହିଦେଲେ ନାଇଁ ଛାଡ଼ବ। ତମେ ସୋର ନାଇଁ ପାଇବାର। ନାଇଁ ତା। ଇ ଲକ୍ଷ୍ମୀ ମୁଣ୍ଡାର କେ ଯେ ତମେ ମୁଇଁ ଜାନବାର। କେ ଗୋ? ଇ ଯେନ୍ ଗୁଡ଼ି କେ ଆଇଛୁ। ହଁ ଗୋ। ଏ ଗୁଡ଼ିରେ ମୁଇଁ ପୂଜାରୀ ଏ। ମୁଇଁ କାଣା ନାଇଁ ଜାନବାର? ଏ ମା, ମୁଇଁ କଲେ ସେଡ଼େ ମା ଶୁନସି। ତତେ ଲାଜ ନାଇଁ ରଇଖିଆ। ପୂଜା ନାଇଁ କଲେ ଆର କେନ ମା ଉଠବା? ତତେ ଲାଜ ନାଇଁ। ନାଁ ଗାଁ ଟିକେ କହ ଯେ ଗୁଡ଼ି ଦି ପ୍ୟାଣ୍ଟ। ଏ ମୋର୍ ନାଁ ରିଆଲି, ମୋର୍ ଗାଁ ରେ ଗାଲି। କେ ରେ ପୁଟକି? କାଣା ରେ ପୁଟକା? ଦେମି ଚିଟକି ସୋରନେ ବୋ। ତତେ ଲାଜ ନାଇଁ, ଚନ୍ନି ଚିଟକିଲା ଲେଖା ଚିଟକି ଦେମି। ଏ ମୋର୍ ନାଁ ରିଆଲି, ମୋର୍ ଗାଁ ରେ ଗାଲି। ଆର୍ ଫୁଲକି ଗାଲି ରେ ଫେର ଜବାଲି। ବନେ ଫେସନ ଟେ କରୁଛୁ ରେ ମା। ଆର୍ ମୋର୍ ପଛେ ପଡ଼ିଗଲେ ଇ ଗାଁ ସବୁ ଟିଙ୍ଗାଲି। ୱାଇ, ଗାଁ ସାରା ମୁଲେ ଦେଲୁ ନା ବୋ। କହେ ଗୋ, ମୁଇଁ ଆଇଲା ବେଲୁ ମୁଲେ ଦେଇଛେଁ। ବାର ମା ପତର ପଡ଼ି। ହଁ, ଠିକ୍ ହେଲା। ଏ ମା କଲ୍ୟାଣ ମଣ୍ଡପ। ଛିସ୍ ରେ ରଇଖିଆ। ବୁଝି ପେକରେ ପଲେଇ ଯିବେ। କହେ। ମାମୁ ଗୋ, ଏ ମୋର୍ ନାଁ ରିଆଲି, ମୋର୍ ଗାଁରେ ଗାଲି। ଫୁଲକି ଗାଲି ରେ ମୁଇଁ ପେଟ ଜବାଲି। ମୋର୍ ପଛେ ପଡ଼ିଗଲେ ଇ ଗାଁ ସବୁ ଟିଙ୍ଗାଲି। ଆର୍ ଶୁନ୍, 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 ଶୁନ୍ ଗୋ ବାବା, ନା ମୋର୍ ବାରି ମଲି। ନା ମୋର୍ ବାରି ମଲି। ତମେ ସେ ଲିପି ଏ। ଓଏ ରେ ରଇଖିଆ। ଏ ବା, ତମେ ସେ ବାଡ଼ି। ହଁ ଗୋ। ହେଲା ନ ଭାଇ। କାଣା? ସେଟା ବଏଲେ? କହ ଟିକେ କର ତ ଦେଖମି। ଏ ମା, ତୋର ଲାଇନ୍ ଥିଲା, କେବୁ ଅପରେସନ ହେଲୁ ନ ପୁତା? ଛିସ୍ ରେ। ହଁ। ରଇଖିଆ ଲାଇନ୍ କେ ଥିସି ରେ। ଏ ବା, ବାଡ଼ିଟା ବୋଲୁଛି। ମୋର୍ ନାଁ ଗୋ। ତୋର ନାଁ ବାଡ଼ି? ହଁ ଗୋ। ଭାଇ, କିଏ ଦେବା ଛାଡ଼ି ଯାଉ, ଯିବୁ ନ ଉଡ଼ିବ। ତତେ ଲାଜ ନାଇଁ। ଏ ମୋର୍ ନାଁ ନିଆଲି, ମୋର୍ ଗାଁରେ ଗାଲି। ଏ ମୋର୍ ନାଁ ନିଆଲି, ମୋର୍ ଗାଁରେ ଗାଲି। ଫୁଲକି ଗାଲି ରେ ମୁଇଁ ପେଟ ଜବାଲି, ଫୁଲକି ଗାଲି ରେ ମୁଇଁ ପେଟ ଜବାଲି, ଆର୍ ମୋର୍ ପଛେ ପଡ଼ିଗଲେ ସବୁ ଟିଙ୍ଗାଲି। ଆର୍ ଶୁନ୍, ଶୁନ୍, ଶୁନ୍ ଗୋ ବାବା, ନା ମୋର୍ ବାରି ମଲି, ନା ମୋର୍ ବାରି ମଲି। ଆର୍ ଶୁନ୍, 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 ଶୁନ୍ ଗୋ ବାବା, ନା ମୋର୍ ବାରି ମଲି, ନା ମୋର୍ ବାରି ମଲି। ଗୋ ପିଲା। ନାଇଁ ହେବାର ତାଲି। ମା, କାଣା ଅଛେ? ଏ ମା, ନାଇଁ ହେବାର ତାଲି। କାଣା ଏ? ତୋତେ ହେଲା ଏନ୍ତା ଲାଗୁଛେ? ମା, ତମକେ ନାଇଁ ହେଲା ଏନ୍ତା ଲାଗୁଛେ? ବିଲକୁଲ ନାଇଁ। ମୋର୍ ନାଁ ପଚରାଲ, ମୁଇଁ କହିଦେନି ପିଲା। ଓହୋ, ତୋର ନାଁ ନିଆଲି। ହଏ ଗୋ। ଆର୍ ତୋର ଗାଁ ରେଙ୍ଗାଲି। ଇ ତୋର ନାଁ କେ ତୋର ଘରର ବତା କନେ ଖୁଚି ଦେବୁ। ଆର୍ ତୁମର ଘରର ବତା କନେ ଖୁଚି ଦେଲେ ନାଇଁ ହୁଏ? ବନ୍ଧୁ ଲାଗୁଥିବା। ଶେଷ ରେ। ଏ ମା, ଇ ନାଁ ବୋଲି ଲକି ମୁଣ୍ଡା ଥି ନାଇଁ ଚଲେ। କେନ୍ ନାଁ ଥି ଚଲବା? ଇହାଦେ ଆଇଛୁ ତୋର ନାଁ କାକ। ସତେ? ତୋର ଆଧାର କାର୍ଡ। ନାମ ଗୌରିଆ ତୁଚାଇ ଉଦିଆ ବେଲ। ଇ ସଂସାରଟାକେ କରି ଉଜଳ। ମୁଇଁ ସଂସାରଟାକେ କରି ଉଜଳ। ଜନା ପଡୁଛେ। କାଁ ହେଲା ଯେ? ତୁଇ ଯଦି ଇ ଗାଁ ଥି ଲାଇନ ନାଇଁ ଥିଲା ବି ରେ ମା, ହଏ ଗୋ। ତୋର ଚେହେରା ଦେଖିକରି ଲୋକ୍ ଦୁଇ ଖୁରି ଭାତ ଖାଇଦେବେ। ଦେଖି ଦେଖ ପହେଲା। ନାଇଁ, ଯେନ୍ ଚେହେରାଟେ ଧରିଛୁ, ସକାଳ ପୁଆକେ ଜାମ ଜାମ କାଲି ବଜକର ଦିଶୁଥିବୁ। ରହିଖିଆ। ଆଜନି କମ ଗୁରି ଅଛୁ। ଯେ ମାମୁ ଗୋ। ଓ। ଏ ପିଲା। ଓ। ପସନ୍ଦ ନାଇଁ ଯିବା? ନାଇଁ, ପସନ୍ଦ ଯିବାଟା ଯାଉଛେ, ସକାଳ ବେଲେ ହେଲା। ଆମ ଗଉଦିଆ ତୁଚାଇ ଉଦିଆ ବେଲ। ଇ ସଂସାରଟାକେ କରି ଉଜଳ। ଇ ସଂସାରଟାକେ କରି ଉଜଳ। ମୁଇଁ ଉଦିଆ ତୁଚାଇ ଉଦିଆ ବେଲ। ଏଛେନ୍ ହେଲା ବାଗି ଲାଗୁଛେ। ନାଇଁ ହେବା। ନାଇଁ ହେବା। ଇ ତୋର ଉଦିଆ ବେଲକେ ତୋର ହେ ପଦମପୁର ସାଇଡ୍ ରଖିଥିବୁ। ଶେଷ ରହିଖିଆ। ଆଗୋ, ହୁଡ଼ା କୁଦା ନାଇଁ କର। ହଁ, ହଁ। ମୁଇଁ ତୋରନୁ ଜହ ହୁଡ଼ା କୁଦା ବାଲା ଏ। ସତେ? ହେଲେ ଗାଁ ଜାନିକରି କାରବାର କରସି। ସତେ ଲାଜ ନାଇଁ। ଏ ମା, ଚହଲେ ନି ହେବୁ। ଆରେ ରାଇ ମୋର ଆଖି। ହଁ, ହଁ, ହଁ। ଏ ଆଖି ମାରି ଦେଲେ ଯିବି ମୁଇଁ ସୁଖୀ। ଆର୍ ଶୁନ ମୟସୀ ଗୋ ଗଜର କସି। ମୁଇଁ ଶୁନ ମୟସୀ ଗୋ ମୁଲକି ହସି। ତୋତେ କେତେ ବରଷ ହଉଛେ? 16 ଗୋ। 15 ଯାଇକରି 16 ବରଷ ଏନ୍ତା ହଉଥିବା। ହଏ ଗୋ। ହଏ ଗୋ। ତୋର ଚେହେରାକେ ଦେଖଲେ, ହଁ, ଭୁଲିଆପଡ଼ାର ଆଟାର ମା ଏନ୍ତା ଦିଶୁନ। ତୋତେ ଲାଜ ନାଇଁ ରହିଖିଆ। ଆଗୋ। ତୋତେ ମୁଇଁ ହେନ୍ତା ଦିଶୁଛେ ରେ। ତୋତେ 15 କି 16 ନାଇଁ ହଉଥିବା। ଯାହିଁ ଯିବୁ ହେମସୁ। ଆଁ? ଯେନ୍ ଆଡ଼କେ ଯିବୁ ଫିରି। ହଁ, ହଁ। ମାମୁ ଗୋ। ଓ, ଯାହିଁ ଯିବୁ ହେମସନ୍। ହଏ ଗୋ। ହେମସନ୍ କି ଟେନସନ୍? ଚେହେରା ଦେଖାର କହେବୁ। ଚେହେରାକେ ଦେଖିକରି କହେବୁ। ଏ ମା, ମୋର୍ ଝୁମକା ବାଲା ସାଇକେଲ ବସସି ଢିଲା ଚେନ୍। ହଏ ଗୋ। ମୋର୍ ଝୁମକା ବାଲା ସାଇକେଲ ବସସି ଢିଲା ଚେନ୍। ହଁ। ଆର୍ ମେହେଜି ରଖସି ତୋର ଏନ୍ତା ସେକେଣ୍ଡ ହ୍ୟାଣ୍ଡ। ଛି ରହିଖିଆ, ତୋତେ ଲାଜ ନାଇଁ। ତୁଇ ସେକେଣ୍ଡ ହ୍ୟାଣ୍ଡ ରେ ମା। ତୁଇ ଓରେ। କେତେଟା ଯେ ମୁଇଁ ବି ସୋର୍ ନାଇଁ ପାଏବାର୍। ତୋତେ ଲାଜ ନାଇଁ, ତୁଇ ବଦଲିସୁ, ମୁଇଁ ନି ବଦଲି। ଏଁ? ଛାଡ଼ି ଦେ। ଆରେ ନାଇଁ ମାର ଆଖି। ଆଖି ମାରି ଦେଲେ ଯିବି ମୁଇଁ ସୁଖୀ। ଆଖିର ବୟସୀ ଗୋ କସି, ମାମା ସୁନ ବୟସୀ ଗୋ ମୁଲକି ହସି। ହେନ୍ତା ନାଇଁ ହେ ବୋଇଲେ ମାନୁ ନାଇଁ। ଏ ମା, ଅଭ୍ୟାସ କରି ଦେଇଛୁ। ତତେ ଲାଜ ନାଇଁ। ଆରେ ଇହାଚିରେ ନେ ବୋଇଲେ, ହଁ, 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 ହଁ। ହଁ, ହଁ, ହଁ। ଏ ମମ ଗଉଦିଆ ଆସୁଛେ ବିଉତିଆ ବେଲ। ଆରେ ରଖିଆ। କିଛି ନାଇଁ ହେବାର ତାହେଲେ। ତାର ମନେ ମନେ। Clear, clear. ତତେ ଲାଜ ନାଇଁ। ମମ ଗଉଦିଆ ଆସୁଛେ ବିଉତିଆ ବେଲ। ଇ ସଂସାରଟାକେ ଭାରି ଉଜଲା, ମମ ସଂସାରଟାକେ ଭାରି ଉଜଲା। ଜିନିଷ ଭିତରୁ ନୁନ୍। ଏ ହୋ, ଜିନିଷ ଭିତରୁ ନୁନ୍ ରେ ନନି, ଜିନିଷ ଭିତରୁ ନୁନ୍। ଇନୁଡା ମୂଲ ହେବାରେ ବାଣୀ ନନି ରେ, ମନ ଦେଇ କରି ଶୁନ୍। ସତୀ କାଏଁ? ଏ ହୋ, ମନ କଲେ ରେ ବାଣୀ ନନି ଲକି ମୁଣ୍ଡାକେ ଆଏସୁନ୍। ନାଇଁ, ନାଇଁ, ସେଇ। ଏ ହୋ, ମନ କଲେ ରେ ବାଣୀ ନନି ଲକି ମୁଣ୍ଡାକେ ଆଏସୁନ୍। ସତେ କାଏଁ? ଛିନା ଚକା ଦେଖି କରି ମୂଲ କଲାକେ ହସୁ। ଖିସଉତା, ଖିସଉତା। ଛିନା ଚକା ଦେଖି କରି ମୂଲ କଲାକେ ହସୁ। ସତେ ଗୋ। ଲାଲ କଲା ଦିସି। କାଣେ? ଏ ହେ, ଲାଲ କଲା ଦିସି। ଉତକି ଉତକି ବଏଲେ ନନି ଫିରକି ଫିରକି ନାସି। ସତେ ଗୋ। ଏ ହେ, ଚୈତ ମାସର ଲିମ୍ ଫୁଲ। ହଁ। ଚୈତ ମାସର ଲିମ୍ ଫୁଲ। କେନ୍ତା ହେଲା? ତା ଲାଗି ଯିବା ବିଲକୁଲ। ସତେ କାଏଁ? ଏ ହେ, ମଲି ଫୁଲ ଫୁଟଲା ନ। ନାଇଁ ଫୁଟତା। ଏ ମଲି ଫୁଲ ଫୁଟଲା ନ। ସତେ ଗୋ। ଇଆଡ଼େ ସିଆଡ଼େ ନେ ହେବୁ ନନି। ହଏ। ତୋର ଲାଗି। କିଏ ଗୋ? ଇ ଲକି ମୁଣ୍ଡା ତି ମୋର ଭାଇ ଗୁଟେ ଜୁଟଲା ନ। ମା, କିଏ ଗୋ? ଶିବ ମୋର ଭାଇ ଜୁଟଲା। ମା, ମୁଇଁ ଦେଖବାର ବି ନାଇଁ ତେ। ଏ ମା। କହ ଗୋ, ତରସି ଯାଉଛୁ। ତରସି ଯାଉଛୁ। ଏ ହେ, ଆନର ଧା, ଜାନର ଧା, ଘୁଡ଼ାନର ଧା, ନରଦୁଛୁ। ସତେ କାଏଁ? ଏ ହେ, ଆନର ଧା, ଜାନର ଧା, ଘୁଡ଼ାନର ଧା, ନରଦୁଛୁ। ଠିକ୍ ରହିଲା। ଘର ଘରଟା ଥାଇ କରି ଗୋ ବାଣୀ ନନି ଗୋ। ଏବେ ଲକି ମୁଣ୍ଡା ନ ପହଦୁଛୁ। ନାଇଁ ପହଦି। ପହଦି ଦେ। ହଏ। ଏ ହେ, ଘର ଘରଟା ଥାଇ କରି ଗୋ ବାଣୀ ନନି ଗୋ। ଏବେ ଲକି ମୁଣ୍ଡା ନ ପହଦୁଛୁ। ସତେ କାଏଁ? ଏ ହେ, ଏ ରସ। ହଏ ଗୋ ରସ। ହଁ। ଏ ରସ। ହଁ। ହଏ ଗୋ ରସ। କାଁ ହେଲା ରେ? ଖିଆଲେ କହେଲେ। ମୁହଁ ଫୁଲାସ। ନାଇଁ ତ। ଇଆଡ଼େ ଦେ। ହଏ। ଡାକୁଛନ୍। ହଁ। ଏ ହେ, ଏ ରସ। ହଏ ଗୋ ରସ। କାଁ ହେଲା ରେ? ଖିଆଲେ କହେଲେ। ହଁ। ମୁହଁ ଫୁଲାସ। ନାଇଁ ରେ। ବଲିଆ ମାଛର କଣ୍ଟା। ହଁ। ଏ ହେ, ବଲିଆ ପିଠିର କଣ୍ଟା। ହଏ ଗୋ। ଇଆଡ଼େ ସିଆଡ଼େ ନେ ହେବୁ ବାଣୀ। ହଁ। ପହେଲା ରାତକେ। ହଏ ଗୋ। ଏନ୍ତା କେଚା ଢୋଲ କେଚିମି ଯେ ତୋର ଭାଙ୍ଗି ଯିବା ଅଁଟା। ତୁଇ ଶୁଇ ପଡ଼ବୁ ରେ ରଖିଆ। ଯେ ମାମୁ ଗୋ। ହେଲା ଗୋ। ହାଁ? ହେଲା। ଏ ହବାର ତାଲି। ମା, କାଣା ହେଲା? ଏ ମା, ଇଟା ସେ ମୋର୍ ଶିବ ଭାଇ। ଢୁଲିଆ। ହଏ ଗୋ। ହେ, ଛାଡ଼ନି ଗୋଟେ ହେ। ମା, ରିଙ୍ଗି ପାଟେ ଢୁଲିଆ ମୋର୍ ଠାନେ ପାର୍ ନାଇଁ ପାଇପାରେ। ହଏ ଗୋ। ହଁ। ଦିନକ କେତେଟା ପାରସୁ? ଥରେ ଏନ୍ତା ପୁରା ଫେକ୍ ଫେକେଇ, ଫେକ୍ ଫେକେଇ ଏକଦମ୍ ଶୁଇ ପଡ଼ବା। ଆଗୋ। ଓ। ଇଟା ତୋର ନାଁ? ହଁ ଗୋ। ହଁ। ଇଟା ତୋର ନାଁ? ହେଟା ସେ ମୋର୍ ନାଁ। ବୁଦ୍ଧି ଦିଆଁ ବେଲ। ହଏ। ଇନା ନେଇ ଚଲେ। ଆର୍ କେନ ଚଲବା? ମତେ କେତେ ଭୁରତଉଛୁ ଗୋ? କାଇଁ ହେଲା ଯେ? ବୁଢ଼ା ମାଷ୍ଟରକେ ପଣିକିଆ ଶିଖଉଛୁ। ମା, କାମ କଲି କରି। ଏ ମା, ତୁଇ ଯେନ୍ ସ୍କୁଲେ ପଢୁଥିଲୁ, ହଏ ଗୋ। ହେନ ମୁଇଁ କରୁଥିଲି। କାଣା କରୁଥିଲୁ? ଚାକରି କରୁଥିଲି। ମା, କାଇଁ ଚାକରି ଗୋ? ତତେ ବି ମୁଇଁ କେତେ ଦିନ କରିଛେ ଟିଉସନ ଯେ। ଏ ରହି, କାଁ ଟିଉସନ କରିଛୁ ମତେ? ହେଁ? ତୁଇ ମତେ କାଁ ଟିଉସନ କରିଛୁ? ମୋର୍ ଠାନକେ ଛୁଟି ପାଇଲେ 5 ବଜେ କେନ୍ତା ପଢି ଆସୁ? ସତେ। ମୁଇଁ କେନ୍ତା ପଢେ ସୋର ନାଇଁ ପାଇବା। ଲାଜ ନାଇଁ। ତାପରେ ମନେକେ ପଢି ଆସେ ଆର୍ ତାପରେ ମତେ ଗୁଟେ କଥା। ଇନା ନାଇଁ ଚଲେ ରେ ମା। ଆର୍ କେନା ଚଲବା? ଇହାଦେ ଆଇଛୁ ନା କା କହ। ଇନଟା। ଇନଟା କହ। ଏ ଟିକେ ଶୁଣ ତ। ମୁଇଁ ସେ ଗୋପପୁର ବାରି ମନ ବୋଲି, ମୁଇଁ ସେ ଗୋପପୁର ବାରି ମନ ବୋଲି, ଓ ଗୋ ବାରି ମନ ବୋଲି। ଏ ମା, ଟିକେ ଖୁସି କରିଥିବୁ। କାଁ ହେଲା ଯେ? ମୁଇଁ ବି କମ୍ ମଲମଲିଆଟା ନି। ରହିଖିଆ। ମାତ୍ର 6 ମାସ। ତେନେ ଯେ କଥାବାର୍ତ୍ତା। ହଏ। ହଁ, ହଁ। ଏ ଟିକେ ଶୁଣ ତ। ମୁଇଁ ସେ ଗୋପପୁର ବାରି ମନ ବୋଲି, ମୁଇଁ ସେ ଗୋପପୁର ବାରି ମନ ବୋଲି, ବାରି ମନ ବୋଲି। ମୋର୍ ଚେହେରା ଭଲି ଭାଲି ନାଇଁ ପାର ସମ୍ଭାଲି, ପଡ଼େ ଗଲେ ରୁତି ଭଇ ଗଲି ତେ ଗଲି। ମୋର୍ ଚେହେରା ଭଲି ଭାଲି ନାଇଁ ପାର ସମ୍ଭାଲି, ପଡ଼େ ଗଲେ ରୁତି ଭଇ ଗଲି ସେ ଗଲି। ମାମୁଁ ମରି ଯିବା ତମେ ବାଲି ବାଲି। ମୁଇଁ ସେ ଗୋପପୁର ବାରି ମନ ବୋଲି, ମୁଇଁ ସେ ଗୋପପୁର ବାରି ମନ ବୋଲି, ବାରି ମନ ବୋଲି। ବେଲ ଗଲା ନ ଗରି ଗୋ ନନି, ବେଲ ଗଲା ନ ଗରି। ବେଲ ଗଲା ନ ଗରି ଗୋ ବାଣୀ, ବେଲ ଗଲା ନ ଗରି। ଚାଲ ଗୋ ଯିମା ଗୁଡ଼ି। ଚାଲ ଗୋ ଯିମା ଗୁଡ଼ି। କେନ୍ତା ହେବା? ଏ ହେ, ପାଏନ୍ ଟିକେ ଢଲାମା। ଏ ହେ, ପାଏନ୍ ଟିକେ ଢଲାମା। କେନ୍ତା ହେବା? ବାବୁ ହଉ କି ନନୀ ହଉ, ହଏ ରେ ବାଣୀ, ଦୁହି ଲୁକ ଖେଲାମା। ଛି ରହିଖିଆ। ଗାଁଟା ବଡ଼ କରଲେ। ଏ ଗାଁଟା ବଡ଼ କରଲେ। ସତେ ଗୋ। ଢୁଲିଆ ବାଣୀ ଭେଟ ପଡ଼ଲେ। କେନ୍ତା ହେଲା? ଢୁଲିଆ ବାଣୀ ଭେଟ ପଡ଼ଲେ। ଭେଟ ପଡ଼ଲେ ବଡ଼କି ଡାଲେ। ହଁ। ଭେଟ ପଡ଼ଲେ ବଡ଼କି ଡାଲେ। ଛୁଆ କାନ୍ଦୁଛେ ଖାକର ତଲେ। ଖେଲଉଥା। ଏ ହେ, ଛୁଆ କାନ୍ଦୁଛେ ଖାକର ତଲେ। ହଁ। ଲଭ୍ ହେଲା କଲେଜ ବେଲେ। ସତେ କାଏଁ? ଏ ହେ, ଲଭ୍ ହେଲା ପଢ଼ଲା ବେଲେ। ସତେ ଗୋ। ଛୁଆ କାନ୍ଦୁଛେ ଖାକର ତଲେ। ହଁ। ଏ ହେ, ଇଆଡ଼େ ଦେଖ। କାଁ ହେଲା ଯେ? ମୁହଁ ଶୁଖି ଯାଉ। କେଭେ ନାଇଁ। ଚେହେରା ରଖ। ରହିଛେ। ରଖିଥା। ଇଆଡ଼େ ଦେଖ। ହଁ। ମୁହଁ ଶୁଖି ଯାଉ। ଅଛେ। ଚେହେରା ରଖ। ରହିଛେ। ଏ ହେ, କୁଡ଼ୁଲୁ ଟୁପା ଡାବ ଗୁଡ଼ୁ କା କାହିଁକି ଟୁପା ହଲସୁ? ହଏ ଗୋ। ଏ ହେ, କୁଡ଼ୁଲୁ ଟୁପା ଡାବ ଗୁଡ଼ୁ କା କାହିଁକି ଟୁପା ହଲସୁ? ଚେହେରା। ଚଲ, ଚଲ। କଥାବାର୍ତ୍ତା। ମା, କାଣା ରହେଲା ଗୋ? ଖାଲି ତମର ନା କହେଲେ ନି ହୁଏ। ହଏ ଗୋ। ତମର ମାର ନା କାଏଁ ନା? ତମର ବୁଆର ନା କାଏଁ ନା? ହଁ। ତମର ଦାଦାର ନା କାଏଁ ନା? ମା, ହେଟା ଫେର୍ କେଁ? ଆରେ ପ୍ରକୃତରେ ବିହା ହେଇଛେ ବୋଲେ ତମର ଘଏତାର ନା କାଏଁ ନା, ହେଟା ବି କହେବ। ଯେ ମାମୁ ଗୋ। ଓ। ମୁଇଁ ବିହା ନାଇଁ ହେବାର ତାଲ ପିଲା, ସିଙ୍ଗିଲ ହେଇ ଅଛେଁ। ସିଙ୍ଗିଲ ଅଛୁ? ହଏ ଗୋ। ମନା କରି ହଉଛନ୍। କାଁ ବୋଲି କରି? ମତେ ଟିକେ ଘୁଚି କରି ରହବାର୍ କେ ପଡବା। ସତେ କାଏଁ? ନାଇଁ ହେଲେ ଲମ୍ବା ଚଉଡ଼ା ନାଇଁ କରବ, ସବୁ ସର୍ଟକଟ ରେ ଯିବ ବୋଲୁଛି। ନାଇଁ ହେଲେ ତୋର କେନାଲ କେଚକେଚା ହେଇଯାଏ। ତୋରଟା ହେବାରେ ରହିଖିଆ। ହେ ପିତା ବଚନ ମୋର ମା ଜଟିଲା। ହେ ଚନ୍ଦ୍ର ସେନା ଦାଦା ଡାକସି ଗୋ, ମଇନା ଉଠିଲା। ଆଗୋ ମାମା, କେତେବେଲେ ଧରତୁ, କେତେବେଲେ ଧରତୁ ହଉଥିନି ପିଲା। ତୋର ମନ ଟିକେ।